Hello friend, happy new year. ନୂଆ ବରଷ 2025, ସମସ୍ତଙ୍କୁ ଗୁରୁଦୁଟି ଶୁଭେଚ୍ଛା, ଶୁଭକାମନା। ଭଗବାନଙ୍କର ଦୟାନୁ ନୂଆ ବରଷ 2025 ସମସ୍ତଙ୍କର ମଙ୍ଗଳ ହେଉ, ସଭେ ଭଲରେ ରହୁନ୍। ମୋର୍ ୟୁଟ୍ୟୁବ୍ ଫ୍ୟାମିଲି ସମସ୍ତେ, ସମସ୍ତେ ପୁରା ଭଗବାନଙ୍କର ଦୟା ଆଶୀର୍ବାଦ ହଉ, ସଭେ ପୁରା ବହୁତ ଭଲରେ ରହୁନ୍। ଆର୍ 2025 ସୁଖମୟ ହେଉ, ଭଗବାନଙ୍କର ଠାନେ ଏଇଟା ମୋର୍ ପ୍ରାର୍ଥନା ଏ। ଆଜି 2025 ଇଂରାଜୀ ନବବର୍ଷ। ଆରୁ ଆମେ ତ ଇଂରାଜୀ ନବବର୍ଷକେ ଜହ ବଢ଼ିଆଁ କରି ଧୁମଧାମ୍ କରି ପାଲନ୍ କରସୁଁ, ଛୁଆନୁ ବୁଢ଼ା ସଭେ। ଆରୁ ଆମର୍ ତ ଗାଁ ଗହଲି ବେଲେ ଛୁଆମାନେ ଏନ୍ତା ସିଜନ୍ ଥି ଖେତ୍ ଖଲା ଭୁଜି ଭାତ୍ ସଭେ କରିଯିବେ। ସବୁ ଛୁଆ ବଡ଼୍ ବଡ଼୍ନୁ ସାନ୍ ସାନ୍, ଆମର୍ ତ ଦୁଇଟା। ଆରୁ ବୁଢ଼ାମାନେ ବି, ବୁଢ଼ୀମାନେ ବି ଦୁସରା ଦୁସରା ଜାଗା ପିକନିକ୍ ଯିବେ। ସହରମାନକେ ତ ଆର୍ ଜହ ଯାଉଥିବେ ବି, ହେଟା ତ ମୁଇଁ ନାଇଁ କହିପାରେ। ବାକି ସଭେ ଯାଏସନ୍ ମଉଜ ମସ୍ତି କରି ନୂଆ ବରଷ। ସହରମାନକେ ତ ଏନ୍ତା ସେନ୍ତା ମାନେ ପାଲନ୍ କରସନ୍, ଆମର୍ନୁ ଜହ ସେମାନେ। ଆମର୍ ଗାଁ ଗହଲି ଖେତ୍ ଖଲା ଅଛେ ବୋଲି ଖେତ୍ ଖଲାକେ ଯାଏସନ୍। ଆରୁ ଇଟା କ୍ଲବ୍, ଇଟା ସେଟା ମାନକେ ନିକେ ଜିରୋ ନାଇଟ୍ ସେଲିବ୍ରେସନ୍ କରସନ୍। ସେଟା ଜହ ମଉଜ ମସ୍ତି ସେମାନେ ରାତି ସାରା ନେସନ୍। ଆର୍ ଆମର୍ଟା ରାତି ସାରା ବେଲେ କେନ୍ କେନ୍ ଗୁଟେ ଲେଖ୍ବେ, ଆର୍ ଫଟ୍କା ଉଟ୍କା ଫୁଟାବେ, ଆରୁ ସକାଲ୍ ପାଏଲେ କିନି ଡେକ୍, ଡିଜେ, କାଁ କାଣା କରି କରିକିନି ଭୁଜି କରିଯିବେ। ଆରୁ କିରଣ ମାନେ ଯାଇଛନ୍ କିନି 600 ଲେଖାନ୍ କରିଛନ୍, 600। ଆର୍ ମାନେ କେତେ କେତେ କାଁ କାଣା କରିଛନ୍ ଯେ ସକାଲୁ ଗଲେନ। ଆରୁ ପ୍ରିୟାକେ ପଇସା ଦେଇଥିଲି, 200 ଟଙ୍କା ଦେଇଥିଲି, ଟୁକେଲ୍ ମାନେ କରିଥିଲେ, ଫେର୍ ନାଇଁ ଯାଏ ବଏଲା, ବେଲେ ଘରେ କିନି କର୍ମା ବୋଲିକରି ଘରେ ଇଟା କଲୁଁ। ଘରେ ତ ସବୁଦିନେ ରାନ୍ଧୁଛୁଁ, ବାଢ଼ୁଛୁଁ, ଖାଉଛୁଁ, ପିଉଛୁଁ। ଆର୍ ଚିକୁ ମାନେ ଯାଇଛନ୍ ଭୁଜି କରି, ତାପରେ ତାକର୍ ସାଇଜର୍ ସବୁ ପିଲା। ଆରୁ ଏମାନଙ୍କରଟା କିଏ ରାନ୍ଧୁଥିବା ଆଜି କେଜାନେ ବା, ଏମାନେ କେତେ ଲେଖାନ୍ କରିଛନ୍? 200 ଲେଖାନ୍। ଆର୍ ଏମାନେ ବି ଡିଜେ ଡୁଜା ଇଟା ସେଟା କରିଛନ୍। ବାକି 10 ବର୍ଷ ତେଲେ ଛାନୁଛନ୍ କି ପାନି? ପକୋଡ଼ି ତେଲେ ଛାନୁଛନ୍ କି ପାନି ବଲଛେ ପ୍ରିୟା। ଆର୍ ଏମାନେ ଫିର୍ ଭୁଜି କରୁଛନ୍। ବେଲେ ଯାଇଛନ୍ ବେଲେ କିନି ଗୁଟେ ରାନ୍ଧବାର୍ ଲୋକଟେ ଯଦି ନାଇଁ ହେଲେ ବଡ଼ଟା ଗୁଟେ ବେଲେ ଛୁଆମାନେ କେନ୍ତା ରାନ୍ଧିକରି ଖାଇବେ ଯେ? ଆର୍ କିରଣ ବାପା କହୁଥିଲେ, ଏମାନେ ତାକର୍ କାଁ କାଣା କରି ଲାଗଲେ ରେ ମୁଇଁ ବଲିଥିଲେ। ବେଲେ ଚିକେନ୍ ଚୁକେନ୍ କାଁ କାଣା କାଟି କୁଟା ଦେଲେ ବଲିଥିଲେ। ଆରୁ 4 କେଜି ଚାଉଲ୍ ନେଇଛନ୍, ବେଲେ କେତେ ରାନ୍ଧିଛନ୍, କେତେ କାଁ କରିଛନ୍ ଯେ ହେନ୍ତା ବଲିଥିଲେ ଛୁଆମାନେ। ଆର୍ ନୂଆ ବରଷ୍ ଭୁଜି କର୍ମୁ ବୋଲି କେତେ ଦିନୁ, ଇ କିରଣ ମାନେ ତ ମାସେ ନୁ ରେ ବୁଆ, ମାସେ 1.5 ମାସ ଭୁଜି କର୍ମୁ ବୋଲି ଉଷଦ। ଏଟା ମୁଇଁ କେନ୍ ଘରେ ଅଛେଁ ଆର୍ ଭିଡିଓ କରୁଛେଁ ଯେ କହୁଛେଁ। ଏଟା ହଉଛେ ପ୍ରିୟା ଘର ଘର୍। ପ୍ରିୟା ଘର ଘରେ କିନି ଏଟା ମୁଇଁ ବସିଛେଁ ଆନି। ଆର୍ ବାହାରର୍ ଆବାଜ୍ ଆଏସି କିନି, ହେଥିର୍ଲାଗି ମୁଇଁ ଘରେ ଭିଡିଓ ନାଇଁ କରେ, କି ଘରକେ ନାଇଁ ଆସେ। ସାମ୍ନା ରୋଡ୍ ତରେ, ରୋଡ୍ ଇ ଫାଲର୍ ଘର୍, ହେଥିର୍ଲାଗି ବାହାରର୍ ଆବାଜ୍ ଆଏସି, ହେଥିର୍ଲାଗି ନାଇଁ କରେ ମୁଇଁ। Happy new year. Hello friend, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଆମେ ତ ଭଲ୍ ଅଛୁଁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ସଭେ ଭଲ୍ ଥିବେ। ଆରୁ ଆଜି ଇଂରାଜୀ ନବବର୍ଷ, ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍। ଭଗବାନ ସମସ୍ତଙ୍କୁ ଭଲ୍ କରି ରଖିଥୁନ୍। ନୂଆ ବର୍ଷ ଥି ସମସ୍ତଙ୍କର୍ ଜୀବନ ସୁଖ ସମୃଦ୍ଧିରେ ଭରି ଯାଉ। ଆରୁ ମୋର୍ ୟୁଟ୍ୟୁବ୍ ଫ୍ୟାମିଲି ସମସ୍ତଙ୍କର୍ ଲାଗି ମୁଇଁ ପ୍ରାର୍ଥନା କରୁଛେଁ, ଭଗବାନ ଆପଣମାନଙ୍କୁ ବହୁତ ବହୁତ ଭଲ୍ କରି ରଖିଥୁନ୍। ମା'ଙ୍କର ଦୟା ହେଲେ କିନି ସଭେ ଭଲ୍‌ସେ ନୂଆ ବରଷ୍ 2025 କିନି ସବୁ ଠିକ୍ ସେ ଭଲ୍‌ସେ ବରଷ୍ ସାରା କଟ୍‌ବା। ଆରୁ ଇଟା ନୂଆ ବରଷ୍ ଲାଗି ବୋଲିକରି କିନି ପ୍ରିୟା ବଏଲା, ଭୁଜି କରି ନାଇଁ ଯାଏଁ ଗୋ ବଏଲା। ନାହେଲେ ମୁଇଁ ଟୁକେଲ୍ ମାନକେ କହିଥିଲି। ଆରୁ ନାଇଁ ବଏଲା ବେଲେ ଇଟା କିନି ମୁଇଁ ପୁରୀ ବନାବାର୍ ଲାଗି କିନି ଚନାକେ ସିଝେଇଥିଲି ବେଲେ କିନି ଇଟା ପୁରୀ ବନାମି। ଇ ଚନାକେ ସିଝେଇଥିଲି, ଇଟା ସଖାଲୁ କୁକର୍ ଥି ବସେଇ ଦେଇଥିଲି। ଆରୁ ଇଟା କିନି ତାର୍ ମାନେ ଆଜ୍ଞା ଆମର୍ ଘର୍ ପାତଲ୍ ଘରଟା, ମେନ୍ କଥା ନାଇଁ ଥାଇ। ବେଲେ କିନି ହେଟା ଗିଆ ଧରାଲା ପାତଲ୍ ଘରଟା ଥିଲା, ବେଲେ କିନି ହେ ପାତଲ୍ ଘରଟା ଆର୍ ବଟା ମସଲା ବିଲକୁଲ୍ ନାଇଁ, ଇଟା ଗୁଣ୍ଡ ମସଲା ଥି କିନି ମୁଇଁ ରାନ୍ଧୁଛେଁ, ଚନା ଝୁଲ୍ କର୍ମି। ଆରୁ ନୂଆ ବର୍ଷେ ତ ସଭେ କେତେ ଉସତ୍ ଆନନ୍ଦ, ଭୋଜି, ମଜା ମଜଲିସ୍ କିଛିଟି ବେଲେ ହେଥିର୍ ଲାଗି। ବାକି ପ୍ରିୟାକେ ନାଇଁ ଗଲା ବେଲେ ବି ଭଲ୍ ଲାଗ୍ଲା ମତେ। କାଁ କରି କି ମୁଇଁ ନାଇଁ ପାରବାର୍ ଆର୍ କିଛି କରି, କେ ପାରେ? ଆରୁ ଟୁକେଲ୍ଟା କିନି ପଲେଇ ଗଲେ ଭଲ୍ ନାଇଁ ଲାଗେ ମତେ, ସବୁବେଲେ ପାସେ ପାସେ ଥିତା। ହେ ସ୍କୁଲ୍ ବି ଯାଏସି ଯେ କିନି କେତେବେଲେ ଆଏବା ଗା, କେତେବେଲେ ଆଏବା ବାଗିର୍ ମତେ ଲାଗୁଥିସି। ଏଟା କିନି କଞ୍ଚା ମିର୍ଚା ବି କାଟିଛେଁ ଆର୍ ପାତଲ୍ ଘଣ୍ଟା ଟିକେ ସେନ୍ତା ଅଛେ। ବେଲେ କିନି ଇଟା ଦେଖୁନ୍, ମସଲାକେ ଇଟା ଭାଜି ଦେଲି, ତାର୍ ମାନେ ତେଲ୍ ଟିକେ ଦେଇକରି ଆରୁ ଏନ୍ତା କରି ରାନ୍ଧିଦେସି। ଆର୍ ଚନା କିନି ଇଟା ସିଝେଇ ଦେଇଥିଲି, ବେଲେ କିନି ପୁରା ଖିରି ବାଗିର୍ ହେଇଗଲାନ, ପୁରା କେତେ ସିଝି ଯାଇଛେ ଆର୍ ବଢ଼ିଆ ହେଇଛେ। ଆରୁ ଝୋଲ୍ କଲେ ତ ପୁରୀ ତରକାରୀଟା ଚନା ଝୋଲ୍, ବେଲେ ହେଥିର୍ ଲାଗି ଇଟା ଆର୍ ହେଇଗଲାନ। ଆର୍ ମୁଇଁ କିନି ଅଟା ଉଟି ବି ଚିଟକି ଦେଲିନ। ଆରୁ କିରଣ ବାପା ଆସ୍ଲେ କିନି ତାର୍ ମାନେ ଛାନ୍ମା ବୋଲିକରି କହୁଛେଁ। ଆର୍ ସଖାଲୁ ଶୀତ୍ ଟିକେ କିନି ଛାଡ଼ି ଯାଇଥିଲା, ଏଇଟା କାଏଲ୍ ଠାନୁ କିନି ବଢ଼ଲାନ ଶୀତ୍। କାଲି ବେଲେ ବାଦଲ୍ ଟିକେ ଫଟକାଲା କିନି ବେଲେ ଶୀତ୍ ବି ହେଟା କରୁଛେ। ଆରୁ ରାତିର୍ ବେଲେ ଭଏସ୍ ଓଭର୍ କଲେ ହାଇ ଯାଏସି, କାରଣ ମତେ ଦିନ୍ ବେଲେ ବି ଭଏସ୍ ଓଭର୍ କରୁଛେ, ମତେ ହାଇ ହଉଛେ। ଆରୁ କିଛି ଟି ହାଇ ହଉଛେ ଏଇଟା ଦେଖୁନ୍ ତ। ଆର୍ ପୁରୀ କିନି କିରଣ ବାପା ଏଇଟା ଛାନ୍ଲେ। ଆରୁ ଲାଷ୍ଟ୍‌କେ ଗୁଟେ ବେଲେ କିନି କି ମୁଇଁ ଯାଉଛେଁ ଆର୍ ତୁଇ ଗୁଟେ ଛାନି ଦେ ବେଲେ, ଏଟା ମୁଇଁ ଛାନି ଦଉଛେଁ। ଆର୍ ଆମେ ପୁରୀ ବନାଲେ କିନି ରୁଟି ବାଗିର୍ ବଡ଼୍ ବଡ଼୍ କରସୁଁ। ମତେ ଆର୍ ରୁଟି ବନାଲେ ତ କେତେ ବଡ଼୍ ବଡ଼୍ କରସି ମୁଇଁ। ବେଲେ କିନି ଏଇଟା ପ୍ରିୟା ବେଲା, ମଇଦା ପୁରୀ ନାଇଁ ବନାତ ଯେ ଅଟା ପୁରୀ ବନଉଛ କେଁ ବେଲା ଯେ, ଆମେ ମଇଦା ପୁରୀ ନାଇଁ ଖାଉଁ ଗୋ ବୋଲିକରି କହେଲି ତାହାକେ। ଆରୁ ଜହ ନାଇଁ ଛାନି, କମ୍ ବାଗିର୍ ଛାନିଥିଲୁ। କିରଣ ତ ତାର୍ ମାନେ ଦେହ ଟିକେ ତାର୍ ନସିଛେ ବେଲେ କିନି, ନାଇଁ ହେଲେ ତ ଗଲା ଥର ଆଗରୁ ଯାଏସି। ଏଟା ଟିକେ ଲେଟ୍‌କେ ଗଲା। ଆର୍ ମୁଇଁ ସବୁ କରି ସାଏଲି। ଆରୁ ଏଇଟା କିନି ମୁଇଁ ପୁରୀ ତରକାରୀ ଖାଉଛେଁ। ଆରୁ ତରକାରୀ ବେଲେ କିନି ରାତିର ତୁନ୍ ଥିଲା, ସତ୍ କଥା କହିଦଉଛେଁ। କୁବି, ଚନା ଆରୁ ସେ ସାଲଗମ୍, ଯେନ୍ଟାକି ଆମେ ଗୋଏଣ୍ଟ କୁବି ବଲସୁଁ, ହେନ୍ତାଟା ଥିଲା ବେଲେ କିନି ହେଟା ସବୁକେ ତରକାରୀ କରିଥିନି। ଆର୍ ଏଟା ଚନା ତୁନ୍ ମସ୍ତ ହେଇଛେ। ଆର୍ ଚନା ତୁନ୍ କି କେତେ ବଢ଼ିଆ ଲାଗୁଥିଲା, ମୁଇଁ ଏନ୍ତା ଲାଗ୍ବା ବୋଲି ବି ନାଇଁ ଆଶ୍ କରିଥି, ପୁରା କେତେ ଲାଗୁଥିଲା। ଭିଡ଼ିଓ ଭଲ୍ ଲାଗ୍ବା ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆରୁ ବେଲ୍ ଆଇକନ୍‌କେ ବଜେଇ ଦେବେ, ଏନ୍ତା କି ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କରେ ନୋଟିଫିକେସନ୍‌ଟା ଆପଣମାନଙ୍କର ନିକେ ପହଲା ପହଲା ପହଞ୍ଚିବା। ଆରୁ ଇଟା କିନି ଆନିଥିଲି ବିରିୟାନୀ ଚାଉଲ୍। ଆରୁ ପ୍ରିୟା ଯଦି ଭୁଜି କରି ଯାଇଥିତା ବେଲେ ବିରିୟାନୀ ନାଇଁ କରିଥିତୁ। ଆରୁ ଛୁଆଟା ଯେହେତୁ ଘରେ ଅଛେ ନିକେ, ବୋଇଲି ସେ ସାଙ୍ଗେ ଛୁଆମାନେ ଖାଉଥିବେ ପିଉଥିବେ, ଆର୍ ମୋର୍ ଛୁଆ ହେଲେ ନାଇଁ ଖାଏବା କାଁ ବୋଲିକରି। ହେଥିର୍ ଲାଗି ଇଟା କିନି ବିରିୟାନୀ ଚାଉଲ୍ ଇଟା ଇଣ୍ଡିଆ ଗେଟ୍, ତାର୍ ମାନେ ଗୁଟେ ପ୍ୟାକେଟ୍ ଆନିଥିଲି 90 ଟଙ୍କା। ଏଇଟା କିନି ରାନ୍ଧମି, ନାହେଲେ ଦୁସରା କାଁ କାଣା କରି କରି ବି ଚଲି ଯାଇଥିତୁ। ଆର୍ କେନ୍ତା ମସ୍ତ ହେଇଛେ ଚାଉଲ୍ ଦେଖୁନ୍। ଆର୍ ମୁଇଁ କିନି ପାଏନ୍ ବସେଇ ଦେଇଛେଁ। ଆର୍ ଚାଉଲ୍‌କେ ଧୁଇ ଧୁଆ ଆନସି ଆର୍ ଲଗେଇଦେମି। ଆର୍ ଟିକେ ଭୁକେ ବାଗିଟା କିନି ମୁଇଁ ରହି ନାଇଁ ପାରଲି ଭୁକେ। ପୁରୀ ଦୁଇଟା ଖାଇଥିଲି, ଭୁକେ ରହି ପାରଲେ ତ ପେଟ୍ ପୁରତୁନ୍ ନାଇଁ ଖାଇଲେ ମତେ ପରଛା ନାଇଁ ଲାଗେ। ବେଲେ କିନି ମୁରହି ତରକାରୀ ଚନା ତୁନ୍ ଦେଖିଦେଲି ବେଲେ ମୁରହି ବି ଦେଖିଦେଲାକେ କିନି ବହରେ ଆନଲି, ଇଟା ଖାଇଦଉଛେ ଦୁଆରେ ବସିକରି ଯେ। ପ୍ରିୟା ବେଲା, କେତେ ଲୋଲ୍ହେଇ ଗୋ ତୁଇ ବୋଲଛି। କାଁ ହେଲା ରେ, ଲୋଲ୍ହେଇ ହେଲେ ବି ଟିକେ ଖାଏବାକେ ମନ୍ ଲାଗୁଛେ, ଖାଏସି ବେଲି। ଏଟା ରାନ୍ଧମି, ଉଇଲ୍ କାଟି ଦେଇଥିଲି ଦେଖୁନ୍। ଆରୁ ଏତେ ଉଇଲ୍ ଇଟା, ଏନ୍ ମହଙ୍ଗା ବେଲକେ ଏତେ ଉଇଲ୍ ବାଗୁ। ଏଟା ଉଇଲ୍‌କେ ଟିକେ କାଢ଼ି ଦଉଛେଁ। ତାର୍ ମାନେ କାଠେ ରାନ୍ଧୁଛେଁ ଦୁଆରେ। ଆର୍ ମୁଇଁ ଚିକେନ୍ ମଟନ୍ ଏଭେ ଆର୍ ଘରେ ନାଇଁ ରାନ୍ଧବାନ, ସତ୍ କଥା କହେଲେ ହେବା, ମାଛ ମାଂସ ଆର୍ ଘରେ ନାଇଁ ରାନ୍ଧେ ବୋଲିକରି ଭାବସିଁ ଏଭେ। ଆର୍ ଏଟା କିନି ମସଲା ମସଲି ଭାଜି ଦେଉଛେଁ, ତାର୍ ମାନେ ବାଟିଥିନି ମସଲାଟା। ଆର୍ ଜୁଏ ଲାଗି କିନି ସବୁ ଲାଗି ଯାଉଛେ, ଜହଟେ ଜଲୁଛେ ନାଇଁ। ଏଟା ଇଣ୍ଡକ୍ସନ୍‌କେ କାଣା ଟିକେ କମ୍ କରିଦେବା, ଯେଟା ଜଲୁଥିବା ଜଲୁଥିବା। ଏଟା ମସଲା ମସଲି ଦେଇଦେସି। ଆର୍ କେତେ କିସୁମ ମସଲା, ଇଟା ତ କେତେ କିସୁମ ମସଲା ଆନିଛେଁ ଯେ କହେଲେ ନାଇଁ ସରେ। ବିରିୟାନୀ ବନାବୁ ବେଲେ କେତେ କିସୁମ ମସଲା ଆନବୁ। ବିରିୟାନୀ ମସଲା, ନନଭେଜ୍ ମସଲା, ସେ କାଁ କାଁ ଗୁଣ୍ଡ ମସଲା, କାଁ କାଁ ମସଲା, ଖାଡ଼ା ମସଲା, ସବୁ ମସଲା କେତେ। ଆର୍ ନାଇଁ ହେଲେ ୱାନ୍ ନାଇଁ ହୁଏ। ଆର୍ ମୁଇଁ ଏନ୍ତା କରି ବନାସି, ଆର୍ କିଏ ଭଲ୍ ଭଲ୍ କରି କେନ୍ତା ବନଉଥିବେ, ବାକି ମୁଇଁ ଏନ୍ତା କରି ବନାସି, ମୁଇଁ ଯେନ୍ତା ଜାନ୍ସି ବଲେ ତ। ଏଟା ମସଲା ଜହ ହେଇଗଲା, କେଥନି କେଥନି ମସଲା, ତାର୍ ମାନେ ନନଭେଜ୍ ପାଉଡର ବୋଲଛେ, ସରି, ନନଭେଜ୍ ପେଷ୍ଟ ଦେଇଛେଁ। ତାପରେ ବିରିୟାନୀ ଦେଇଛେଁ, ଅଦା ଲେସୁନ୍ ପେଷ୍ଟ ଦେଇଛେଁ, ଫେର୍ ବାଟିଛେଁ ଅଦା ଲେସୁନ୍। ହେନ୍ତା ଗୁଟେ ଜହୁଟେ ମସଲା ହେଇଛେ। ତାପରେ ସରଦାର ମସଲା ଦେଇଛେଁ, ଗରମ ମସଲା, ହେନ୍ତି ବୋଲି କରିଛେଁ। ଏଟା ମସଲା ଥି ଦେଇଦେଲି, ଆର୍ ନୁନ୍ ନୁନା ବି ଦେଇ ଦଉଛେଁ। ନୁନ୍ ଟିକେ ଜହ ନାଇଁ ଦେମି କେଁ, ଟିକେ ଜହ ଇଟା ହେବାନି। ଆର୍ ଏତ୍କି ମସଲା ଥି ଏତ୍ତା ଥି ଗୁଟେ ଖାଇ ହେବା କେଁ, ଯା ତ ଝୋଲ୍ ହେବାନି, ହେଥିର୍ଲାଗି ବୋଲିକରି। ଆଉ ଇଟା କିନି ପନିର୍ ଟିକେ କାଙ୍କର୍ ଲାଗି ବସଲାନ ଗା। କାହାର ଆଡ଼େ କେନ୍ତା ଯିବା, ମୁଇଁ ଆମର୍ ଆଡ଼େ ତ ମତେ ଟିକେ ଜହ ଇଟା ଲାଗୁଛେ। ଆରୁ କାଣା କହେମି କହ, କାମ୍ କବାର୍ ତ ବଢ଼ି ଯାଉଛେ ଇହାଦେ। ଆର୍ ଆଜିକା କିନି ମାନେ କମ୍ ନାଇଁ ଯେ, କିରଣ ପାଖେ କିନି କାଲିକା ଯାଇଥିଲେ, ଜର୍ ହେଲା। ଜର୍ ହେଲା ଆରୁ ପଲେଇ ଆଇଲି, ତାର୍ ମାନେ ଜର୍ ହେଲା ବୋଲିକରି ପଲେଇ ନାଇଁ ଆସି, ଠିକାଦାର୍ କିନି ଫିର୍ ତାହାକୁ ଧରିକରି ନେଲା, ଚାଲ୍ ବସିଥା କହେଲା, ପନିସମେଣ୍ଟ ଦେଲା ବାଗିର୍। ତୁଇ ନାଇଁ ବସିଥିଲେ କାମ୍ ନାଇଁ ହୁଏ ବୋଲିକରି ନିକେ ଇମାନକେ ଧରି ନେଲା। ପଲେଇଥିଲେ ପରେ ଘରକେ, ମୁଇଁ ବି ନାଇଁ ଜାନି। ଆର୍ ଘରର୍ ବାଟ୍ ଦୁଆର୍ ନୁ ପରି ଯାଇଛନ୍, ଆର୍ ସେନ ବସିଛନ୍, ରାତିର୍ 8-9 ବଜେକେ ଆଇଛନ୍। ବେଲେ ଭଲ୍ ନାଇଁ ଲାଗ୍ବାର୍, ଆରୁ ମେଡ଼ିସିନ୍ ହେଟା ଆନ୍ଲେ, ଆରୁ ଖାଇଛନ୍ ରାତି। ଆର୍ ବେଲାକେ ବି କିନି ମୁଇଁ ମେଡ଼ିସିନ୍ ଦେଇଥିନି ଖ ବୋଲିକରି। ଆରୁ ରାନ୍ଧି ଜାନୁଛେଁ କି ନାଇଁ ଟିକେ କମେଣ୍ଟ କରି କରି କହେବେ କି ଆର୍ କେନ୍ତା କରି ରାନ୍ଧିଥିଲେ ହେଇଥିତା ଯେ। ଆର୍ ଟିକେ କିନି ଚିକେନ୍ ହେଇଗଲା ବେଲେ କିନି ମୁଇଁ ଇଟା ଟିକେ ଇଟା କରିଦେମି। ଆର୍ ଇଟା ଡେକ୍ଚି ଥି କିନି ତେଲ୍ ଦେଇ ଦେଇଛେଁ, ଆରୁ ତେଜ୍ ପତର୍ ଗୁଟେ ଦେଇଛେଁ, କିଛି ଆର୍ ମସଲା ମୁସଲି ନାଇଁ ଦେବାର୍ ମୁଇଁ। ଆରୁ ଇନ କିନି ଚିକେନ୍ ଚୁକ୍ନା ଦେଇକରି କିନି ଇଟା କର୍ମି। ତେଲ୍ ଟିକେ ଦେଲେ କିନି ବଢ଼ିଆଁ ହେସି ବାଗିର୍ ମତେ ଲାଗ୍ସି। ମୁଇଁ ତ ସବୁଦିନ ନାଇଁ ବନାବାର୍ କି ଏକ୍ସପିରିଏନ୍ସ ବାଲା ନାଇଁ ସେ, ଆରୁ କେନ୍ ଦିନେ ଦିନେ ବାର କାଲେ ବନାସି। ଆରୁ ଇଟା କିନି ବଡ଼୍ ବଡ଼୍ ପିସ୍ ଅଛେ, କିରଣ ବାପା କାଟି ଦେସୁଁ ଆମେ ଚିକେନ୍ ତରକାରୀ କଲେ, ବାକି ଇଟା ନାଇଁ କରି କାଟି, ତାର୍ ବାପା ବୋଇଲେ ନାଇଁ କାଟ୍ବୁ ବୋଇଲେ, ବେଲେ କିନି ହେଟା ନାଇଁ କାଟି ଦେଇ, ନାହେଲେ କାଟି କରି ଦେଇକରି ବି ମୁଇଁ ରାନ୍ଧି ଦେଇଥିତି। ଆରୁ ଇଟା ହେନ୍ତା କରି କରୁଛେଁ ଦେଖୁନ୍। ଆର୍ ଇନ କିନି ଭାତ୍ ଦେଇଦେମି ତାର୍ ଉପରେ। ଆରୁ ଝୋଲ୍ ଟିକେ ଜହ ଇଟା ହେଇଗଲା ବେଲେ ଡେକ୍ଚି ଥି ବେଲେ କିନି କାଢ଼ିଦେମି ବୋଲିକରି କହୁଛେଁ। ଆର୍ ଏନ୍ତା କରି ଇଟା କରୁଛେଁ, ଜାନୁଛେଁ କି ନାଇଁ ଯେ ବୁଆ। ଉଇଲ୍ ଇଟା ଯେନ୍ ଭାଜି କରି ରଖିଥିଲି, ଏନ୍ତା କରସନ୍ ବୋଲି ଦେଖି ଦେଖି କରି କରୁଛେଁ, ନାଇଁ ହେଲେ ମୁଇଁ ହେତିନି। ଆର୍ ଭାତ୍ କିନି ଇଟା ଢାଲି ଢୁଲା କରି ରଖିଛେଁ ଆଗରୁ, ତାର୍ ମାନେ ଭାତ୍ ବି ବନେଇ ବେଲେ ହେଲାନ ଗାଲି କରି ରଖିଛେଁ। ଆର୍ କେନ୍ତା ଝାରି ହଉଛେ, ଖିଲା ଖିଲା ହେଇଛେ, ବଢ଼ିଆଁ ହେଇଛେ ଭାତ୍। ଆର୍ ଭାତ୍ ରାନ୍ଧଲା ବେଲେ ଦେଇଥିନି, ନୁନ୍ ଦେଇଥିନି, ତେଜ୍ ପତର୍ ଦେଇଥିନି, ଆରୁ ତେଲ୍ ଟିକେ ଦେଇଥିନି, ଯେନ୍ଟା କି ତେଲ୍ ସୋକ୍ କରି ଛାଡ଼ିଯିବା ଆରୁ ଝାରି ଝାରି ହେବା ବୋଲିକରି। ଆର୍ ଭାତ୍‌କେ କିନି ଏନ୍ତା ଏନ୍ତା କରି ଦେଇଦେମି ଇଟା। ଏଟା ଲେୟର୍‌କେ ଲେୟର୍ ତୁନ୍ ବି ଦେଇଦେମି, ଆରୁ ଭାତ୍ ବି ଦେଇଦେମି। ଆର୍ କଲର୍ ଫଲର୍ ବେଲେ କିନି ଆମର୍ ବାବୁ ବଲସି ସ୍ୱାଦ୍ ବିଗିଡ଼ି ଯାଏସି, କଲର୍ ଫଲର୍ ବିଲକୁଲ୍ ନାଇଁ ଦେବ ବଲସି। ଭିଡ଼ିଓକେ ଜହ ଲମ୍ବା ନାଇଁ କରେ, ଇନେ ରଖ୍ମି। ଭିଡ଼ିଓ ଦେଖୁନ୍, ଫୁଲ୍ ୱାଚ୍ କରୁନ୍। ଆରୁ କମେଣ୍ଟ କରବାର୍‌ଟା ବିଲକୁଲ୍ ନାଇଁ ପାସରିବେ। ଆରୁ ଦେଖୁଛନ୍, ବାହାରର୍ ଆବାଜ୍ ହଉଛେ, ଆରୁ ସବୁଆଡ଼େ ଆସ୍ବାନ ଆଜିକା ବି। ଆରୁ କାଁ କର୍ମା କହ, ଆଜିର ଦିନ୍ ବି ହେନ୍ତା। ଲୋକ୍ ଆମର୍ ଇଆଡ଼େ କିନି ମଦ୍ ପାଏନ୍ ପିଇକରି ବି ବେଶୀ ଇଟା ହେସନ୍। କାହାକେ କହି ନାଇଁ ପାର କି କିଛି କରି ନାଇଁ ପାର କି ଘରୁ ବି ବାହାରି ନାଇଁ ପାର। ଆରୁ ଗୁଡ୍ ବାଏ। କାଲିକା ଭେଟ୍ ପଡ଼୍ମା 2 ବଜେ।